ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଏଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଥମ୍ବନେଲ୍ ଦେଖିକରି ଆପଣମାନେ ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ ଆଏଜ୍ କଥା ହେମା। ଆମେ ମାନିକା ଯେ ନି ଚାହେଁଲେ ବି ଘଟଣା ତ ଘଟବା ହିଁ ଘଟବା। ଆଉ ଇ ଯେନ୍ ଘଟଣା ଘଟୁଛେ ଏଖେନ୍ ଆମର୍ ସାଙ୍ଗେ, ମାନେ ଇଟା ସମସ୍ତେ ତାର୍ ସାଙ୍ଗେ ପରୋକ୍ଷ ପ୍ରତ୍ୟକ୍ଷ ଭାବରେ ଜଡ଼ିତ। ଦର୍ଶକ ବନ୍ଧୁ, ଠିକ୍ ବୁଝଲେ, ଆଏଜ୍ ଆମେ ଯେନ୍ ଦେଶରେ ଯେନ୍ ତୈଳ ସଙ୍କଟ ମାନେ ଜାରି ହେଇଛେ, ଦେଶରେ କାଣା ପୁରା ପୃଥିବୀରେ ଯେନ୍ ତୈଳ ସଙ୍କଟ ଜାରି ହେଇଛେ, ଆଉ ସେଟା ସମସ୍ତଙ୍କେ ଫରକ ପକଉଛେ, ନିଶ୍ଚିତ ଭାବରେ ସେ ତାର୍ ଉପରେ କଥା ହେମା। ମାନେ ଯଦି ଆମେ ୱାର୍ଲଡ ୱାଇଡ କହିକେ ଯିମା ବେଲେ, ଯେନ୍ତା କି ଯୁଦ୍ଧ ଚାଲଲା, ଯୁଦ୍ଧ ଚାଲଲା ବେଲେ ସମସ୍ତେ କହେଲେ ଯେ, ମାନେ ଆରାମସେ ହେଇଯିବା କହିକିରି, ଆଉ ଯୁଦ୍ଧକେ କେତେ ଲୋକ୍ ସପୋର୍ଟ ବି କରଲେ, କିନ୍ତୁ କେହି ନି ଭାବି କି ଜାନିକିରି ନି କହୁଥାଇ, ଯୁଦ୍ଧକେ ସପୋର୍ଟ କରୁଥିଲେ, କିଏ କେନ୍ ଦେଶକେ ସପୋର୍ଟ କରୁଛେ ସେଟା ଅଲଗା କଥା, କିନ୍ତୁ ଯୁଦ୍ଧ ଯେ ସମସ୍ତଙ୍କର ଲାଗି ବିପତ୍ତିର କାରଣ, ସେଟା ବୁଝିକେ ଯେ କେହି ଚେଷ୍ଟା ନି କରଲେ। ସୋସିଆଲ ମିଡ଼ିଆରେ ଗବେଷକ ହେଇଗଲେ, ସୋସିଆଲ ମିଡ଼ିଆରେ ଏକ୍ସପର୍ଟ ହେଇଗଲେ, ଆଉ ମାନେ ବିଭିନ୍ନ ମନ୍ତବ୍ୟ ବି ଦେଲେ, କିନ୍ତୁ ହେଥିର୍ ଲାଗି ଯେ ଦିନେ ତୈଳ ସଙ୍କଟ ପଡ଼ବା ଆଉ ପ୍ରଧାନମନ୍ତ୍ରୀକେ ବି ଅପିଲ କରି ପଡ଼ବା ଯେ ବାଛି ବିଚାରିକରି ଯାତ୍ରା କରୁନ୍, ବାଛି ବିଚାରିକରି ତରକାରୀ ରାନ୍ଧୁନ୍ କହିକରି। ଦର୍ଶକ ବନ୍ଧୁ, ଆଜ୍ ସେଇ ଘଟଣା ଉପରେ କଥା ହେମା, ଲେକିନ୍ ଆମେ ସେଟାକେ ସଂକୁଚିତ କରିଦେମା। ଯଦି ୱାର୍ଲଡ ୱାଇଡ କଥା କହେମା ହେଲେ ଅନେକ କଥା ଅଛି, କିନ୍ତୁ ଆମେ ସେଟାକେ ଆମର୍ ଜିଲ୍ଲା ଲେଭେଲକେ ଆନି ପକାମା, ମାନେ ଆମେ ସୁନ୍ଦରଗଡ଼ ଜିଲ୍ଲା ପରିପ୍ରେକ୍ଷୀତେ କହେମା। ଦର୍ଶକ ବନ୍ଧୁ, କାରଣ ଅନେକ ଅଛେ, ମାନେ ସରକାର ସ୍ଥିତିକେ ସମ୍ଭଲେଇ ନି ପାରବାର୍ କି ଆଉ କାଣା କାରଣ ଅଛେ। ଆମେ ଭୋଟ ଇଥିର୍ ଲାଗି ଦେସୁଁ ଯେ ବିପତ୍ତି ସମୟରେ ସରକାର ଆମକେ ଉଚିତ ମାର୍ଗଦର୍ଶନ ଦେବା କହିକରି। ନା ତ ସମସ୍ତେ ତ କହିପାରବେ ଯେ ଆପଣମାନେ ବଚତ କରୁନ୍ କହିକରି, ଆପଣମାନେ ସଞ୍ଚୟ କରୁନ୍ କହିକରି। ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ 162ନୁ ଉର୍ଦ୍ଧ୍ୱ ମାନେ ପେଟ୍ରୋଲ ପମ୍ପ ଅଛେ, ପେଟ୍ରୋଲ ଡିଜେଲ ଯେନେ ମିଲୁଛେ, ଆଉ ସେ ତାର୍ ଭିତରୁ ପାଖାପାଖି 15-16ଟା ତେଲ୍ ନି ମିଲବାର୍ କାରଣନୁ ୟା ମ୍ୟାନେଜ୍ କରି ନି ପାରବାର୍ କାରଣନୁ ବନ୍ଦ ହେଇଗଲାନ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼େ ବି ସେଇ ପ୍ରକାର ମାନେ ଦେଖିକା ଯେ ମିଲୁଛେ। ମୁଇଁ ଆଜ୍ ଦୁଇଟା ଟାଙ୍କି ଦେଖିଲି ଯେନେ କି ଡିଜେଲ ନି ମିଲବାର୍, ପେଟ୍ରୋଲ ହୁଏତ ମିଲୁଛେ। ଯଦି ଡିଜେଲ ନି ମିଲବା, ଯଦି ଡିଜେଲର ରେଟ୍ ବଢ଼ବା, ଇତାର ଭିତରେ ଯେନ୍ତା ଡିଜେଲର ରେଟ୍ ବଢ଼ଲା ହେଲେ ନିଶ୍ଚିତ ଭାବରେ ସବୁ ଜିନିଷର ରେଟ୍ ବଢ଼ବା। ମାନେ ଟ୍ରାନ୍ସପୋର୍ଟିଂର ରେଟ୍ ଯଦି ବଢ଼ୁଛେ, ସବୁ ଜିନିଷର ରେଟ୍ ବଢ଼ବା, ଆପଣମାନେ ନିଶ୍ଚିତ ଭାବରେ ଜାନୁଛନ୍। ହୁଏତ ସରକାର ମହଙ୍ଗା ଭତ୍ତା 2% ବଢ଼େଇ ଦେଇଛନ୍, କିନ୍ତୁ ସେ 2% ହିସାବରେ, ମାନେ ଆପଣଙ୍କର ଏଇ ଦରଦାମ ବୃଦ୍ଧି ହେଇଛେ କେଁ? ତାରନୁ ଏତକା ଦରଦାମ ବୃଦ୍ଧି ହେଇଛେ। ଯଦି ଆମେ କହିକା ଯେ ଯିମା ଦର୍ଶକ ବନ୍ଧୁ, ଯେ ଇ ତୈଳ ସଙ୍କଟ ଯେନ୍ ଦେଖାଯାଇଛେ, ସେ ତାର ପ୍ରଭାବ ଆମର୍ ଉପରେ କାଣା ପଡ଼ବା? ଆପଣ ଦେଖୁଛନ୍, ଆମର୍ ଇନେ ହଉଛେ ଖଣି ଖଦାନ ଇକୋନୋମି, କୋଇଲା ଇକୋନୋମି। ଆପଣ ଜାନୁଛନ୍ ଯେ ଆମର୍ ଇନେ ମାନେ କୋଇଲା ବାହାରୁଛେ, ଆଇରନ୍ ଓର୍ ବାହାରୁଛେ, ଆଉ ସେଥି ହିଁ ଇନର୍ ଆର୍ଥିକ ମାନଦଣ୍ଡ ନିର୍ଭର କରୁଛେ। କିନ୍ତୁ ଯଦି ପେଟ୍ରୋଲ ପମ୍ପରେ ଡିଜେଲ ନି ମିଲବା, ଯଦି ଡିଜେଲ ସଙ୍କଟ ହେବା, ଆମେ ଯେନ୍ତା ଦେଖୁଛୁଁ ହଉଛେ ବି, ମାନେ ଯେନ୍ତା ରେଗୁଲାର ମିଲୁଥିଲା ହେନ୍ତା ରେଗୁଲାର ନି ମିଲବା। ହୁଏତ ଲୋକମାନେ ଗାଁ ନି ଯାଆନ୍ତ, ହୁଏତ ବିହା ବରପନ ସବୁ ଡେରି କରବେ, କିନ୍ତୁ ଏଖେନ୍ ଯଦି ଇ ଖଣି ଖଦାନର ଟ୍ରାନ୍ସପୋର୍ଟିଂ ଯଦି ବନ୍ଦ ହେଇଗଲା, ଯଦି ତେଲ ନି ପାଇଲେ, ହେଲେ ନିଶ୍ଚିତ ଭାବରେ ଇଟା ଆଗାମୀ ଦିନ ଥି ଆର୍ଥିକ ସଙ୍କଟ ଉପରେ ଠିଆ ହେବା। କାଏଁଯେ କି ତେଲ୍ ନି ମିଲଲେ ଗାଡ଼ି ନି ଚାଲେ, ମାନେ ଟ୍ରକ୍ କଥା କହୁଛେଁ, ସେଟା କୋଇଲା ଟ୍ରାନ୍ସପୋର୍ଟିଂ ଟ୍ରକ୍ ହଉ କି ଆଇରନ୍ ଟ୍ରାନ୍ସପୋର୍ଟିଂ ଟ୍ରକ୍ ହଉ ୟା ବିଭିନ୍ନ କଳକାରଖାନାନୁ ଯେନ୍ ପ୍ରଡକ୍ଟ ବାହାରୁଛନ୍, ବିଭିନ୍ନ ଜାଗାକେ ବିକ୍ରି କରିକେ ଯେ ପଠଉଛନ୍, ଇଭିନ୍ RSP ନୁ ବି, ରାଉରକେଲା ଷ୍ଟିଲ୍ ପ୍ଲାଣ୍ଟ ନୁ ବି ଯେନ୍ ମାଲ୍ ବାହାରୁଛେ, ଯଦି ଡିଜେଲ ନି ମିଲବା, ସେଟା ପରିବହନ ହେବା କେନ୍ତା? ଆଉ ଯଦି ପରିବହନ ଯଦି ନି ହେବା, ଗାଡ଼ି ମାଲିକ କେନୁ ଆନିକିରି ବ୍ୟାଙ୍କ ଥି ଇନଷ୍ଟଲମେଣ୍ଟ ଦେବା? ଏନ୍ତା ସବୁ ପରସ୍ପର ଆତ୍ମନିର୍ଭର ଆନ୍। ସମସ୍ତଙ୍କର ସାଙ୍ଗେ ସମସ୍ତଙ୍କର ସାମଞ୍ଜସ୍ୟ ରହିଛେ। ଯଦି ତେଲ୍ ନି ମିଲବା ହେଲେ ଆଗାମୀ ଦିନ ଥି ଆହୁରି ପରିସ୍ଥିତି ଗମ୍ଭୀର ହେବା। ଆମର୍ ସୁନ୍ଦରଗଡ଼ର ଯଦି କଥା କହେମା, ଯେନ୍ତା ମୁଇଁ କହେଲି, 162 ଉପରେ ପେଟ୍ରୋଲ ପମ୍ପ ଅଛେ, 15ଟା ବନ୍ଦ ହେଇଗଲାନ। ଆଉ ଆମର୍ ଯଦି ଆଖର୍ ପାଖର୍ ସହର୍ କଥା କହେମା, MCL ନୁ ଆମେ ଯେନ୍ କୋଇଲା ପରିବହନ କରୁଛୁଁ, ଯେନ୍ତା ପହେଲା କୋଇଲା ଟ୍ରାନ୍ସପୋର୍ଟର ମାନେ ହିଁ ତେଲ୍ ଦେଇ ଦଉଥିଲେ, ଏଖେନ୍ ସେମାନେ ବି ଧୀରେ ଧୀରେ ପଛଘୁଞ୍ଚା ଦଉଛନ୍। ହେଲେ ଗାଡ଼ି ମାଲିକ ଗାଡ଼ି ଚଲାବା କେନ୍ତା, ମ୍ୟାନେଜ୍ କେନ୍ତା କରାଯିବା, ଇତାର୍ ବିଷୟରେ ନା ବିଭିନ୍ନ ଟ୍ରକ୍ ଆସୋସିଏସନ୍ ଚିନ୍ତା କରୁଛନ୍, ନା ଆପଣଙ୍କର କୌଣସି ପ୍ରଶାସନିକ ଅଧିକାରୀ ଚିନ୍ତା କରୁଛନ୍, ନା ସରକାର ଚିନ୍ତା କରୁଛନ୍। ଯଦି କାର୍ ଥାଏ କିଛି ଲିଟରରେ ତ ଆପଣ କୌଣସି କାମ କରବେ, କିନ୍ତୁ ଟ୍ରକ୍ ଯେନ୍ ମାଲ ପରିବହନ କରୁଛେ, କୋଇଲା ଗାଡ଼ି ହଉ କି ଆଇରନ୍ ଗାଡ଼ି ହଉ କି ଅନ୍ୟାନ୍ୟ ମାଲ ପରିବହନକାରୀ ଟ୍ରକ୍ ଯେନ୍ ଅଛେ, ତାକେ ଯଦି ସଫିସିଏଣ୍ଟ ତେଲ୍ ନି ମିଲଲା, ଗୁଟେ ସ୍ଥାନନୁ ଆଉ ଗୁଟେ ସ୍ଥାନକେ କେନ୍ତା ମାଲ ପରିବହନ କରବା? କି ଯେନ୍ତା ଆପଣ ଅନୁମାନ କରୁନ୍, ଯଦି ଆପଣଙ୍କର MCL ନୁ ଯାଉଛେ ଝାରସୁଗୁଡ଼ାକେ ମାଲ କୋଇଲା, ପାଖାପାଖି 80 ନୁ 100 ଲିଟର ତେଲ୍ ଦରକାର। ହେଲେ ଯଦି ତେଲ୍ ସଫିସିଏଣ୍ଟ ନି ମିଲବା ବେଲେ ମାଲ ପରିବହନ ହେଇପାରବା? ପ୍ରଧାନମନ୍ତ୍ରୀ କହେଲେ ଯେ ଖାଇବାର୍ ତେଲ୍ ବି ଆପଣମାନେ ବଚତ କରୁନ୍, ବିଦେଶ ଯାତ୍ରାକେ ବି ଆପଣ ଏଭଏଡ଼ କରୁନ୍। ଯେନ୍ ଦେଶ ଥି 80 କୋଟି ନୁ ଉର୍ଦ୍ଧ୍ୱ ଲୋକ୍ ସରକାରୀ ରାସନ ଉପରେ ନିର୍ଭର କରୁଛନ୍, ସେ ଦେଶର ଲୋକ୍ କେତେ ବିଦେଶ ଯାତ୍ରା କରୁଥିବେ? ହଁ, ନିଶ୍ଚିତ ଭାବରେ ଖାଇବାର୍ ତେଲ୍ ୟୁଜ୍ କରୁଛନ୍, କିନ୍ତୁ ଗୁଟେ ପରିବାର କେତେ ଖାଇବାର୍ ତେଲ୍ ୟୁଜ୍ କରୁଛେ ଯେ ସେଟା ବଚତ କରବା କି ସଞ୍ଚୟ କରବା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ଦେଶ ଥି କାଣା ଚାଲୁଛେ। ଆମକେ ଆମର୍ କଥା ଚିନ୍ତା କରି ପଡ଼ବା ଯେ ତେଲ୍ ନି ମିଲବାର୍ ହେଲେ ଗାଡ଼ି ଚାଲବା କେନ୍ତା? ଆମର୍ ଇନର୍ ଆର୍ଥିକ ମେରୁଦଣ୍ଡ ହଉଛେ କୋଇଲା ପରିବହନ। ପେପର୍ ଆଏଜ୍ ସକାଲୁ ମୁଇଁ ପଢୁଥିଲି ଯେ ରାଉରକେଲା ଆଡ଼େ ଗାଡ଼ି ମାଲିକ ମାନେ ବିକ୍ଷୋଭ ପ୍ରଦର୍ଶନ କଲେନ ତେଲ୍ ଟାଙ୍କିରେ ଯାଇକିରି ଯେ ତେଲ୍ ନି ମିଲବାର୍ କହିକିରି। ସରକାରକେ ଅପିଲ କରୁଛନ୍ ଯେ ସମସ୍ୟାର ଯଥାଶୀଘ୍ର ସମାଧାନ କରାଯାଉ କହି। କିନ୍ତୁ ସୁନ୍ଦରଗଡ଼େ ତ ସମସ୍ତେ ମୁର୍ଦାର ପ୍ରାୟ। ଇନେ କୌଣସି ଜିନିଷ୍‌ର ବିରୋଧ ପ୍ରଦର୍ଶନ ନି ହୁଏ। ତେଲ୍ ମିଲଲେ ବି ଇନେ ଓକେ, ତେଲ୍ ନି ମିଲଲେ ବି ଇନେ ଓକେ। ମାନେ ସବୁ ଜିନିଷ୍‌ରେ ଗୁଟେ ସ୍ଲୋଗାନ ଚାଲିଛନ୍, ଯେନ୍ତା କି ଦେଶରେ ଏଖେନ୍ ଚାଲିଛେ, ଭାରତ ମାତା କି ଜୟ। ଆଉ ଦେଶ ଲାଗି ନିଶ୍ଚିତ ଭାବରେ ତ୍ୟାଗ କରି ପଡ଼ବା କହିକିରି ଇଟା ଏଖେନ୍ ଦେଶରେ ପ୍ରଚାର ପ୍ରସାର ଚାଲିଛେ ପ୍ରୋପାଗାଣ୍ଡା ମାଧ୍ୟମରେ। କିନ୍ତୁ ସୁନ୍ଦରଗଡ଼ର ଲୋକ୍ ଚିନ୍ତା କରୁନ୍, ଯଦି କୋଇଲା ପରିବହନ ଥମିଯିବା, ଯଦି ଡିଜେଲ ନି ମିଲବା, ହେଲେ ଇନର୍ ଯେନ୍ ଯୁବକମାନେ ଗାଡ଼ି ଆନଛନ୍, ଟ୍ରକ୍ ଆନଛନ୍, ସେମାନେ କେନ୍ତା ବଞ୍ଚବେ? ସେମାନେ କେନୁ ଗାଡ଼ିର ଇନଷ୍ଟଲମେଣ୍ଟ ଦେବେ? କୋରୋନା ସମୟ ଥି ବହୁତ ଗାଡ଼ି ମାଲିକ ବୁଡ଼ି ଗଲେ। ତାର୍ ବାଦ ଯଦି ଏଖେନ୍ ଆର୍ଥିକ ସଙ୍କଟ ଦେଖା ଦେବା ଦର୍ଶକ ବନ୍ଧୁ, ବେଲେ ଆପଣମାନେ ଚିନ୍ତା କରୁନ୍ ଯେ କାଣା ହେବା? ଯଦି ତେଲ୍ ନି ମିଲବା ହେଲେ କେନ୍ତା କରବେ ଲୋକମାନେ, କେନ୍ତା କରବେ ସୁନ୍ଦରଗଡ଼ର ଗାଡ଼ି ମାଲିକମାନେ? ଇତାର ଉପରେ ନିଶ୍ଚିତ ଭାବରେ ସରକାର ଧ୍ୟାନ ଦେବା ଲେଖେ ଲାଗୁଛେ ମତେ। କାଁଯେ କି କୋଇଲା ରୟାଲିଟି, କୋଇଲା ପରିବହନ ଉପରେ ରୟାଲିଟି ଉଭୟ ରାଜ୍ୟ ସରକାର ବି ନଉଛନ୍, ଉଭୟ କେନ୍ଦ୍ର ସରକାର ବି ନଉଛନ୍। ଦର୍ଶକ ବନ୍ଧୁ, ଯଦି ସେମାନେ ରୟାଲିଟି ନଉଛନ୍, ତାଙ୍କର କର୍ତ୍ତବ୍ୟ ଏ, ରାଜ୍ୟ ସରକାର ଆଉ କେନ୍ଦ୍ର ସରକାରର, ଯେ ଇନେ ଯେନ୍ ଟ୍ରକ୍ ମାନେ କୋଇଲା ପରିବହନ ୟା ଆପଣଙ୍କର ଆଇରନ୍ ପରିବହନ କ୍ଷେତ୍ରରେ ଲାଗିଛନ୍, ତାଙ୍କେ କେନ୍ତା ସଫିସିଏଣ୍ଟ ତେଲ୍ ମିଲବା କହିକି। କାଁଯେ କି ଯଦି ପରିବହନ ବନ୍ଦ ହେଲା, ନିଶ୍ଚିତ ଭାବରେ ଆର୍ଥିକ ଡାମାଡୋଲ ଦେଖାଯିବା। ଯଦି ଗାଡ଼ି ମାଲିକ ଗାଡ଼ି ଚଲେଇ ନି ପାରବା ତେଲ୍ ଲାଗି, ଡିଜେଲ ଲାଗି, ହେଲେ ନିଶ୍ଚିତ ଭାବରେ ବ୍ୟାଙ୍କର ଇନଷ୍ଟଲମେଣ୍ଟ ଦେଇ ନି ପାରେ, ନିଶ୍ଚିତ ଭାବରେ ବୁଡ଼ବା। ଆଉ ସେଟା ସମସ୍ତଙ୍କର ସାମ୍ନା ଥି ଆସବା, ଅସର ଦେଖାଯିବା ହିଁ ଦେଖାଯିବା। ଏଖେନ୍ ବି ସମୟ ଅଛେ, ଆଉ ସେଥିର୍ ଲାଗି ପ୍ରଶାସନ, ସରକାର ପଦକ୍ଷେପ ନେବାର୍ କଥା। ଇନର୍ ଯେନ୍ ଗାଡ଼ି ମାଲିକ୍ ମାନେ ଅଛନ୍, ସେମାନେ ବି ଅପିଲ କରବାର୍ କଥା ସରକାରକେ ଯେ ତେଲ୍ ସଙ୍କଟ ଦେଖା ଯାଉଛେ, ଆଉ ମାଇନ୍ସରେ ବି ସେ ତାର୍ ପ୍ରଭାବ ଦେଖାଗଲାନ, କୋଇଲା ମାଇନ୍ସରେ। ଯଥାଶୀଘ୍ର ସରକାର ଦୃଢ଼ ପଦକ୍ଷେପ ନଉତ୍ କହିକିରି। ଆଉ କେଭେ ଇ ନୋ ଷ୍ଟକ୍ ଯେନ୍ ବୋର୍ଡ ଯେନ୍ ଡିଜେଲ ଟାଙ୍କି ମାନକେ ଦିଶୁଛେ, ଯେନ୍ ଟ୍ରାନ୍ସପୋର୍ଟର ମାନେ ଏଖେନ୍ ତେଲ୍ ନି ଦେବାର୍, ମାନେ ଆଘରୁ କୋଇଲା ପରିବହନ ଲାଗି ତେଲ୍ ଦଉଥିଲେ ଟ୍ରାନ୍ସପୋର୍ଟର ମାନେ, ଏଖେନ୍ ନି ଦେବା, ସେଟା କେଭେ ଦୂର ହେବା, କେଭେ ଗାଡ଼ି ମାଲିକ୍ ମାନକେ ଠିକ୍ ଭାବରେ ତେଲ୍ ମିଲବା, ଦେଖିକା ଯେ ବାକି ରହେବା ଦର୍ଶକ ବନ୍ଧୁ। ନାହେଁ ତ ହାତ ଯୋଡ଼ିକରି ଯଦି ସୁନ୍ଦରଗଡ଼ର ଲୋକ୍ ବସିଥିବେ, ହେଲେ ବସିଥାଉନ୍। ରାଉରକେଲାର ଲୋକ୍ ତ ନିଶ୍ଚିତ ଭାବରେ ଆବାଜ ଉଠଉଛନ୍। ଆପଣ କେଭେ ଉଠାବେ କି ଇନର୍ ଗାଡ଼ି ମାଲିକ୍ ବି ମୃତ ପ୍ରାୟ ଚୁପଚାପ ବସିଥିବେ ଆଉ ଦେଖୁଥିବେ, ନିଜର ବର୍ବାଦୀକେ ନିଜେ ଦେଖବେ କାଁ? କାଲକେ ଆପଣକେ ଯେତେବେଲେ ବ୍ୟାଙ୍କ ଇନଷ୍ଟଲମେଣ୍ଟ ମାଗବା, ତେଲ୍ ଲାଗି ଯେତେବେଲେ ଆପଣ ଗାଡ଼ି ଚଲେଇ ନି ପାରୁଥିବେ, ସେତେବେଲେ କେନ୍ତା କରବେ, ଚିନ୍ତା କରି ଦେଖୁନ୍ ଥରେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଭିଡ଼ିଓ ଯଦି ଭଲ୍ ଲାଗୁଛେ କି ତାର୍ ଉପରେ ଆପଣ ଆଉ କାଣା ଯଦି କହିକା ଚାହୁଁଛନ୍, କମେଣ୍ଟ ମାଧ୍ୟମରେ ଜନଉ। ଆଉ ଇ ଭିଡ଼ିଓକେ ଯଦି ଆପଣ ବହୁତ ଲୋକ୍ ପାଖେ ପହଞ୍ଚେଇକା ଯେ ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ଏଟାକେ ଲାଇକ୍ କରୁନ୍, ସେୟାର କରୁନ୍। ଏ ଭିଡ଼ିଓର ଫେସବୁକ୍ ଲିଙ୍କ୍, ଏ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।